ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ସ୍ୱାଗତ କରୁଛେଁ ଆପଣମାନଙ୍କୁ ପ୍ରୀତି ସମ୍ବଲପୁରୀ ବ୍ଲଗ୍କେ। ତ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଆସୁନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ଇହାଦେ ଟାଇମ୍ ହେଲାନ 8 ବାଜବା। ତ ମୋର୍ ମାନେ ଗଧା ପଧା ସରି କରି ପୂଜା ପାଠ ତ ସାରି ଦେଇଛେଁ। ତାପରେ ଶାଗୁ ବଡ଼ି ନିକେ ଆଜି ବି ବନେଇଛେଁ। ତ ଆଜି 5 ବଜେନୁ ଉଠିକରି ସକାଲୁ ଆଗେ ଶାଗୁ ବଡ଼ି ବନେଇଦେଲି। ତାପରେ ଘରର୍ କାମ୍ ଧାମ୍ ସବୁ ମାନେ ସାରି କରି ମୋର୍ ସବୁ କାମ୍ ସରିଗଲାନ। ଇହାଦେ ବନାମି ଟିଫିନ୍। ଆଉ ଆଜି ଟିଫିନ୍ରେ ବନାମି ମୁଇଁ ଚୁଡ଼ାର ମାନେ ପିଠା। ଆଉ ଏଥିର୍ଲାଗି ବନାମି ନିକେ, ନଡ଼ିଆ ଅଛେ, ନଡ଼ିଆ ପୁରା, ତ କାଏଁ ନୁକସାନ୍ ହେଇଯିବା ବୋଲିକରି ମୁଇଁ ଟିକେ ପିଠା ଯାଉଛେଁ ବନେଇଦେବି। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଇନ ପିଠା ବନାବାର୍ ଲାଗି ନିକେ ଏଟା ମୁଇଁ ନଡ଼ିଆକେ ପାଗି ଦଉଛେଁ, ଆଉ ଗୁଡ଼ରେ ପାଗୁଛେଁ। ଇନ ଟିକେ ପାଏନ୍ ଦେଇକରି ଗୁଡ଼କେ ଦେଇ ଦେଇଛେଁ, ଆଉ ତାପରେ ନଡ଼ିଆ ନିକେ ଇଲାଚି ଦେଇକରି ଗ୍ରାଇଣ୍ଡିଙ୍ଗ କରି ଦେଇଛେଁ। ତ ଇନ ଗୁଡ଼ ବିଲି ଗଲା ପରେ ନଡ଼ିଆକେ ଦେଇ ଦେଇଛେଁ, ଇନ ଟିକେ ଭାଜି କରି ରଖିଦେଇଛେଁ। ତ ଇଟା ବନାମି ମୁଇଁ ପିଠାର ପୁର୍। ଆଉ ଗୁଡ଼ରେ ପାଗଲେ ନିକେ ଟେଷ୍ଟଟା ମାନେ ବଢ଼ିଆ ଲାଗ୍ସି। ଇନ ମୁଇଁ ପିଠା ବନାବାର୍ ଲାଗି ନିକେ ଇନ ନେଇଛେଁ ଚୁଡ଼ା ମାନେ ଗୁଟେ ଗିନା, ଆଉ ସୁଜି ନେଇଛେଁ ଅଧା ଗିନା, ଆଉ ଗୁଟେ ଗିନାରେ ଟିକେ ମଇଦା ନେଇଛେଁ। ମଇଦା ଜାଗାରେ ଅଟା ବି ନେଇ ପାରବେ, ଯେନ୍ଟା ନେଲେ ବି ଚଲବା। ତ ଚୁଡ଼ାକେ ଇନ ପାଏନ୍ ଦେଇକରି ବତରେଇ ଦେଇଛେଁ। ଆଉ ଦୁକାନର୍ ଚୁଡ଼ା ନିକେ ପ୍ୟାକେଟ୍ରଟା ବତରାବାର୍ କେ ନାଇଁ ପଡ଼େ, ଟିକେ ଧୁଇ ଦେଲେ ବି ସେଟା ବତରି ଯାଏସି। ଏଟା ମୁଇଁ ବନେଇଛେଁ ଶାଗୁ ପାପଡ଼ ଆଜି ସକାଲୁ। ତାପରେ ମୁଇଁ ବସେଇ ଦେଇଛେଁ ଗୁଟେ ମାନେ ପ୍ୟାନ୍ଟେ ବସେଇ ଦେଇଛେଁ, ନହେଲେ ଯେନ୍ ଫ୍ରାଏ ପ୍ୟାନ୍ ନିକେ, ଏଥିରେ ବି ଭଲ୍ ଘାଣ୍ଟି ହେସି। କମ୍ କରିଛେଁ ତ, ସେଥିର୍ଲାଗି ବୋଲିକି ନିହେଲେ କଡ଼େଇ ବସେଇ ଦେଇଛେଁ। ଆଉ ବେଶୀ କଲେ କଡ଼େଇରେ ଘାଣ୍ଟିଲେ ଚଲବା। ଇନ ଟିକେ ଦେଇ ଦେଇଛେଁ ନୁନ୍, ଅଧା ଚାମଚ ବି ନିସେ, ପୁରା ଟିକେ ଦେଇଛେଁ। ତାପରେ ଇନ ଅଧା ଗିନା ଚିନି, ଆଉ ଚିନି ଫୁଟଲା ପରେ ନିକେ ଇନ ସୁଜିକେ ଦେଇକରି ଘାଣ୍ଟି ଦେଇଛେଁ। ସୁଜି ଦେଲା ପରେ ନିକେ ଭଲ୍ ଭାବେ ମିଶେଇ ଦେମା, ମାନେ ଘାଣ୍ଟି ଦେମା। ନିହେଲେ ନିକେ ଇଟା ଢିଣା ଢିଣା ବି ହେଇଯାଏସି, ଘାଣ୍ଟି ନାଇଁ ଜାନଲେ। ତ ଇନ ଟିକେ ମାନେ ସୁଜି ଘାଣ୍ଟି ହେଲା ପରେ ଇନ ଦେଇ ଦେଇଛେଁ ମୁଇଁ ଚୁଡ଼ାକେ। ଚୁଡ଼ା ନିକେ ଏଟା ଚିପିକି ରଖିଦେଇଥିଲି। ତାପରେ ଇନ ଦେଖୁନ୍, ଇନ ଟିକେ ବହଲିଆ ହେଇ ଆସ୍ବା। ଆଉ ଟିକେ ବହଲିଆ ହେଇ ଆସ୍ଲେ ନିକେ ଇନ ଆମେ ମଇଦା ଦେଇଦେମା। ତ ଇନ ମୁଇଁ ମଇଦା ଦେଇଦେଲି। ତାପରେ ମଇଦା ଦେଇ ସାରିଲା ପରେ ଭଲ୍ ଭାବେ ଏଟାକେ ମିଶେଇ ଦେମା। ମାନେ ଯେନ୍ତା ଜତନି ପାଗନି କରସୁଁ କେଁ, ହେନ୍ତା ଜତନି କର୍ମା ପୁରା ଶୁଖା ହେବାର୍ ତକ୍। ଆଉ ପାଏନ୍ ନିକେ ମୁଇଁ ଇନ ଅନୁମାନିକ ନେଇଯାଇଛେଁ, ମାନେ 2 ଗିନା, ସବୁ ମିଶେଇକି 2 ଗିନା ହେବା ତକ୍, ମାନେ 1.5 ଗିନା ପାଏନ୍ ନେଇଯାଇଛେଁ। ତ ଠିକ୍ ବତର୍ ହେଇଥିଲା ବି ଦେଖୁନ୍, ଜତନିଟା ହେଇଗଲାନ। ଆଉ ଏଟାକେ ଥଣ୍ଡା ହେବାର୍କେ ଛାଡ଼ିଦେମା। ଆଉ ପିଠାର ବତର୍ ନିକେ ଜତନି ଘାଣ୍ଟବାର ଉପରେ ରହେଲା। ଆଉ ଜତନି ଯଦି ପୁରା ମାନେ ସଫ୍ଟ ହେଇଛେ, ମାନେ ଢିଣା ଢୁଣି କିଛି ନାଇଁ ରହି ବଲେ ପିଠାଟା ବହୁତ ଚିକନ୍ ହେଇକରି ବହୁତ ସୁନ୍ଦର ହେସି। ତ ଦେଖୁନ୍, କିଛି ବି ନାଇଁ ହେଇ, ବହୁତ ବଢ଼ିଆ ଭାବେ ଜତନିଟା ହେଇଯାଇଛେ, ଢିଣା ଢୁଣି କିଛି ବି ନାଇଁ ରହି। ତ ଏଇଟା ମୁଇଁ ଜତନି ଘାଣ୍ଟି ଦେଇଛେଁ। ଜତନି ଘାଣ୍ଟି କରି ଥଣ୍ଡା ହେଲା ପରେ ଟିକେ ଚକଟି ଦେଇଛେଁ ପାଏନ୍ ହାତ ଆଉ ତେଲ୍ ହାତ ଦେଇକରି। ଆଉ ଏଇଟା ଅଛି ନଡ଼ିଆ କୋରା। ତ ଇହାଦେ ଗଢ଼ମି ପିଠା ଆଉ ଛାନମି। ଦେଖୁନ୍ କେନ୍ତା ହେବା, କାଣା ଲାଗ୍ବା ଯେ ଆପଣମାନଙ୍କୁ ଦେଖାମି। ଏଇଟା ଯେନ୍ କ୍ୟାମେରା ଟିକେ ନେକେ, ମାନେ ବ୍ଲର୍ ଆସୁଥିଲା ଯେନ୍ତା କଲେ ବି, ତ ଏଇଟା ମତେ ବସେଇଛେ, ଏଇଟା କ୍ୟାମେରା ସେଟ୍ କରିଛେ ନେନି। ଇନ ବନାମା ପିଠା। ଆଉ ଆଗରୁ ନିକେ ଆମେ ସକାଲୁ ଉଠିଲି କି, ଜତନି ଘାଣ୍ଟି ଦେଲି ଆଉ ଶାଗୁ ବଡ଼ି ପକେଇଦେଲି। ତାପରେ ଗାଧି ସାରିଲା ପରେ ଜତନିଟା ଥଣ୍ଡା ହଉଥିଲା, ତାପରେ ପୂଜା ପାଠ କରି କରି ଏଇଟା ମୁଇଁ ଆରମ୍ଭ କରିଛେଁ ଛାନବାରଟା। ଆଉ କେନ୍ କାମ୍ କେତେବେଲେ କରବାର୍ କଥା ନିକେ, ମୁଇଁ ମାନେ ମାଇଣ୍ଡରେ ପୁରା ସେଟ୍ କରି କରି ରଖିଦେଇଥିସି, ତ ସେ ଟାଇମ୍କେ ହିଁ କରସି। ଆଉ ଠିକ୍ ମାନେ ଟିଫିନ୍ ଖାଇବାର ଆଗରୁ ମୋର୍ ଟିଫିନ୍ଟା ହେଇଯାଏସି, ଗରମ ଗରମ ବି ଖାଇ ପାରସୁଁ ସଭେ। ଆଉ ଆଗରୁ କେତେଟା ଜିନିଷ୍ ଅଛେ ନିକେ, ଆଗରୁ ବନେଇକି ଦେଲେ ବି ଭଲ୍ ନାଇଁ, ଗରମଟା ଭଲ୍ ଲାଗ୍ସି, କେତେଟା ଥଣ୍ଡାଟା ଭଲ୍ ଲାଗ୍ସି, ଏନ୍ତା ହିସାବ୍ ସେ ବନାବାର୍କେ ପଡ଼୍ସି। ଆଉ ଖାଉଛୁଁ ବୋଲିକିରି ନିକେ, ଆଉ ମାନେ ଆଗରୁ ବି ବନେଇକରି ରଖିଦେଲେ ବି ମତେ ଭଲ୍ ନାଇଁ ଲାଗେ। ହଁ, ବେଶୀ ଲୋକ୍ ଥିଲେ ନିକେ ଇ ଜିନିଷ୍ ମାନେ ହେସି। କି ଘରେ ନିକେ ମାନେ ବେଶୀ ମେମ୍ବର୍ ଅଛୁଁ, କେନ୍ କୁନୁଆ କମ୍ ଆସିଛନ୍ କି ମାନେ ଏନ୍ତା 10-12 ଲୋକ୍ ଅଛୁଁ ବଏଲେ ହେନ୍ତା ଟାଇମ୍ ମାନକେ ନିକେ, ବନେଇ ବନେଇ କରି ରଖିଦେବାକେ ପଡ଼୍ସି, ନାଇହେଲେ ଟାଇମ୍ ମାନେ ପୁରେଇ ନି ହୁଏ। ତ ଏଇଟା ଆମେ ଗଢ଼ୁଛେଁ ପିଠା। ପିଠା କେନ୍ତା ଗୋଲ୍ ଗୋଲ୍ କରି ମାନେ ମଡ଼ା ଟାଇପ୍ର କରିଦଉଛେଁ। ଆଉ ଜତନି ନିକେ ପୁରା ଦେଖୁନ୍, ବହୁତ ହି ସଫ୍ଟ ହେଇଛେ। ତ ସବୁ କେନ୍ତା କରି ଗଢ଼ି ଦେମି, ଆଉ ତେଲ୍ ବି ବସେଇ ଦେଇଛେଁ, ତେଲ୍ ଗରମ ହଉଥିବା। ତାପରେ ଏଇଟା ଗଢ଼ି ସାରିଲା ପରେ ଛାନିଦେମି। ଆଉ ମୁଇଁ ଆଜି ରେଡ଼ି ହେଇଛେଁ ନିକେ ଟିକେ ମାର୍କେଟ୍ ଯିବାର୍ ଲାଗି। ତ ପିଠା ପୁଠି ବନେଇ ସାରସି, ତାପରେ ଦେଖ୍ମି କେନ୍ତା, ମାନେ ଖରା ଖୁରି ଦେଖିକରି। ଯଦି ବେଶୀ ଖରା ଲାଗ୍ବା ନିକେ ନାଇଁ ଯାମି, ଅଲଗା ଦିନ ଯିମି। ଆଉ ଯଦି ଯାଇପାରମି, ବେଲ୍ ଲାଗ୍ବା ତ ଯିମି। କାଏଁ ହେଲେ କି ମତେ ବିଲକୁଲ ମାନେ ଖରା ଥି ନିକେ ବାହାରବାର୍ କେ ମାନେ ଟିକେ ବି ଇଚ୍ଛା ନାଇଁ ଲାଗ୍ବାର୍। ବାକି ବହୁତଟେ ମାର୍କେଟିଂ କରବାର୍, ଜିନିଷ୍ ପତର୍ ଆନବାର୍ ଅଛି। ଦେଖାଯାଉ କେତେବେଲେ ଯିମି ଯେ। ତେଲ୍ ଗରମ୍ ହେଇଗଲାନ, ତ ଦେଇ ଦଉଛେଁ। ପହେଲା ଏଇଟା ଚାରିଟା ପିଠା ଦେଇ ଦେଖିଛେଁ, ଲଟ୍କିବା କି କାଣା ବୋଲିକରି। ବାକି ନାଇଁ ଲଟ୍କି, ବହୁତ ସୁନ୍ଦର ହେଇଯାଇଥିଲା। ତ ଏନ୍ତା କରି ତିନି ଚାରି ଥର ହେବା ବୋଧେ। କେତେ ଦେଖୁନ୍, 20ଟା ପାଖକେ ଏନ୍ତା ହେବା କେତେ ପିଠା। ଖରା ମାସେ ନିକେ ଯେତେ ତେଲିଆ ତୁଲି ନାଇଁ ଖାଏଁ ବେଲେ ବି, ଆଭଏଡ୍ କଲେ ବି ମାନେ ବନେଇ ହେଇଯାଉଛେ। ଅଭ୍ୟାସ୍ ଅଛେ, ସେଥିର୍ ଲାଗି ବୋଲିକରି ମାନେ ନାଇଁ ବି ଅଟକି ହୁଏ। କେବେ କେବେ ଗୁଟେ ଗୁଟେ ହେଇ ବି ଯାଏସି। ଆଉ ଇ ପିଠାରେ ନିକେ ବେଶୀ ମାନେ ତେଲ୍ଟା ବିଲକୁଲ ବି ମତେ ନାଇଁ ପିଲା ବି ଲାଗୁଛେ, ବହୁତ କମ୍ ତେଲ୍ରେ ହେଇଗଲା। ଦେଖୁନ୍, ମାନେ ଯେନ୍ ପିଠାରେ ଟିକେ ତେଲ୍ ତେଲ୍ ବାଗି ଲାଗ୍ସି ନିକେ, ହେନ୍ତା ବି ନି ଲାଗୁଥି, ପୁରା ଶୁଖା ଶୁଖା ଲାଗୁଥିଲା, ଭଲ୍ ଲାଗୁଥିଲା। ଆଉ ବହୁତ ହି ସୁନ୍ଦର ଲାଗୁଥିଲା ପିଠାଟା। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ମାନେ ତାର୍ କଲରଫୁଲ୍ ହେଇଛେ, ଆଉ ଏନ୍ତା ଟେଷ୍ଟ ବି ଲାଗୁଥିଲା। ତ ଇଟା ଥିଲା ଆଜିର ମୋର୍ ଟିଫିନ୍। ଆଉ ରୁଟି ବି ଅଛେ ରାତିର, ଯଦି ଯେନ୍ ମାନେ ରୁଟି ଖାଏମୁ ବୋଲବେ ବି ଖାଏବେ। ରୁଟି ନିକେ ମୁଇଁ ପ୍ରାୟ ଖାଏସି, ମତେ ବାସି ରୁଟି ବହୁତ ହି ଭଲ୍ ଲାଗ୍ସି। ଆଉ ଇ ଜିନିଷ୍ ମାନେ ମତେ ମାନେ ସକାଲର୍ ଟିଫିନ୍ ଲାଗି ଟିକେ ନାଇଁ ଭଲ୍ ଲାଗେ। ସକାଲର୍ ଟିଫିନ୍ ଲାଗି କେନ୍ ମାନେ ଚକେଲି ଇଟିଲି କି ରୁଟି ପରଟା ଏନ୍ତାଟା ହେଇଛେ, ଭଲ୍ ଲାଗ୍ସି। ଆଉ ଇ ଛନା ଫନା ନିକେ ବିଲକୁଲ ମାନେ ପେଟ୍ ପୁରା ବି ତ ଖାଇ ନି ହୁଏ, ବାକି ସେ ସଉକ୍ ଲାଗି ଖାଇବାର୍ କଥା। ତ ଦେଖୁନ୍, ବହୁତ ହି ସଫ୍ଟ ହେଇଛେ, ସୁନ୍ଦର ହେଇଛେ। ତ ଏଇଟା ମୁଇଁ ଗୋଟେ ଭାଙ୍ଗି କରି ବି ଦେଖେଇ ଦେଇଛେଁ। ତାପରେ ରନ୍ଧା ବଢ଼ା କର୍ମା, ଟିଫିନ୍ ପତର୍ ଖାଇକରି ଇହାଦେ। ଆଉ ଆଜି ରାନ୍ଧ୍ମି ନିକେ, ଆଜି ମାନେ ମାର୍କେଟରୁ ସଣ୍ଡା ଆନିଛନ୍, ସେଟା ଟିକେ ତରକାରୀ କରିଦେମି। ଆମର୍ ଲେଡ଼ିସ୍ ମାନେ ନିକେ ଆମେ ମାନେ କୁକୁଡ଼ା ଅଣ୍ଡା ନାଇଁ ଖାଉଁ, ତ ସେଥିର୍ଲାଗି ବୋଲିକରି ଯେତେବେଲେ ପାଏଲେ ନିକେ ସଣ୍ଡା ଆନି ଆସନ୍। ଆଉ ବର୍ଷକ ଦୁଇ ଥର ଚାରି ଥର ଆନସନ୍, ଇନ ମାର୍କେଟରେ ମିଲି ଯାଏସି। ଆଉ ଇଟା ନିକେ ବହୁତ ବରଷ ହେଲାନ ସେ ଯାହାନୁ ଆନସନ୍ ନିକେ, ସେ ତାକର୍ନୁ ଆନସନ୍, ତ ସେ ଯେଭେ ଗଲେ ରଖି ଦେଇଥିସନ୍, ତ ମିଲି ଯାଏସି। ଆଉ ଇନ ମୁଇଁ ଭାଜୁଛେଁ ଉଇଲ୍ ଚନା, ଛୋଟ୍ ଚନା ଆଉ ଉଇଲ୍ ଭାଜ୍ମି। ତ ଏଇଟା ହେଇଗଲା ତରକାରୀ। ଦହି ବି ଅଛେ, ଆମ୍ ବି ଅଛେ। ଦହି ତ ଖାଇ ନି ଚଲେ ଆଇଁଷ୍ ବେସର୍ ଖାଇଲେ, ବାକି ଆମ୍ ଅଛେ, ଆମ୍ରେ ଖାଇବେ। ଆଉ ନଲି ନୁଲା ପାପଡ଼ ଫୁପଡ଼ା ଛାନିଦେମି। ତ ଏଇଟା ଥିଲା ଆଜିର ଖାନା। ଆଉ ଏଇଟା ହଉଛେ ସନ୍ଧ୍ୟା ଟାଇମ୍ର ଭିଡିଓ। ଆଉ ଇନ ନିକେ ବହୁତ୍ ମାନେ ମେଘ ବାଦଲ, ଧୁକା ପବନ, ଘଡ଼ଘଡ଼ି ଇଟା କରୁଥିଲା, ଇଟା ବର୍ଷା ହଉଥିଲା ବି। ତ ଆପଣମାନଙ୍କୁ ଯଦି ଆଜିର ଭିଡିଓ ଭଲ୍ ଲାଗଲା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ତ ଫେର୍ ମିଲମା ଆଉ ଗୁଟେ ବ୍ଲଗ୍ରେ।